ହ୍ୟାଲୋ ସାଙ୍ଗମାନେ, ନମସ୍କାର। ୱେଲକମ୍ କରୁଛେଁ ରମାଦେବୀ ଦେଶୀ କିଚେନ୍ ଚ୍ୟାନେଲ୍ରେ। ତ ଦେଖୁନ୍, ଇଟା ନେଇଯାଇଛେଁ ମୁଇଁ ମୂଲା। ତ ମୂଲା ଖଟା ଆଜି ବନାମା। ତ ବୋଇଲେ ଇଟା ମୁଇଁ ମୂଲା କିନି କାଟିକିରି ଧୁଇ ଧୁଆ ଦେଇକିନା ରଖିଦେଇଛେଁ। ଚାରିଟା ମୂଲା ନେଇଛେଁ, ହେଲା। ତାରପରେ ଦେଖୁନ୍, ଇଟା ମୁଇଁ ଗ୍ୟାସଟା ଅନ୍ କରିକିରି କିନି ହେଟା ବସେଇଦେଲିନ। ଇଟା ଟିକେ ମୂଲାକୁ ଟିକେ ସିଝାମା ବାଫେ। ତ ହେଟା ଦେଇଦେବି ଛେନକା ପାନି ଆଉ ନୁନ ଟିକେ କିନି ଦେଇକିରି ସିଝାମା ବୋଇଲେ କିନି ପୁରା ମୂଲାଟା ପୁରା ଭଲସେ ସିଝବା ଆଉ ତାର୍ ଭିତରକ ନୁନ ବି ପୁରା ଭେଦିକି ରହେବା। ତ ଇଟା ଦେଖୁନ୍, ମୁଇଁ ନୁନ ଟିକେ ବି ପକେଇଦେଲିନ। ତାପରେ ଇଟା ମୂଲାକୁ ଯେନ୍ ଧୁଇ ଧୁଆକି ରଖିଥିଲି କିନି, ସେ ମୂଲାକୁ ବି ଇଟା ଦେଇଦେଲିନ। ପୁରା ଏନ୍ତି ସିଝବାର୍ ଯାକ ବେଶୀ ବି ତକ୍ ବି ଗେଦକ୍ କିରି ନାଇଁ ସିଝାମା। ପୁରା ଏନ୍ତି ଯେନ୍ତି କି ମାନେ ଚିପି ଦେଲେ ଏନ୍ତି ଭାଙ୍ଗି ଯାଉଥିବା ଯେନ୍ତା କିନି, ହେତ୍କି ଦୂର୍ ତକ୍ ଖାଲି ସିଝାମା। ତାହାକୁ ହେଟା ବାଫେ ସିଝେଇ ଦେମା। ତାରପରେ ଆମେ ଇଟା ପାତଲଘଣ୍ଟା ଦେଇକି ତାହାକେ ଖଟା କର୍ମା। ତ ଦେଖୁନ୍ ସାଙ୍ଗମାନେ, ମୂଲାଟା ଯେନ୍ତା ସିଝିଗଲା, ମୁଇଁ ତାହାକେ ସାଇଡ୍ କରିକିରି ଇଟା ବସେଇଦେଲିନ କରେଇ। ଇଛେନକା ରାନ୍ଧିଦେମା ଆମେ ମୂଲା ଖଟା। ତ ଇଟା ଦେଖୁନ୍, ବସେଇଦେଲିନ ଗ୍ୟାସ୍ରେ। ତାପରେ ଇଛେନକା ଦେଇଦେମା ତେଲ, ତାପରେ ଦେଇଦେମା ପଞ୍ଚ ଫୁଟଣ ଟିକେ। ଭୁର୍ସଙ୍ଗ ପତ୍ର ମାନେ ନାଇଁ ଥାଇ, ନାହେଲେ ଭୁର୍ସଙ୍ଗ ପତ୍ର ବି ଟିକେ ଆପଣମାନେ ଚାହିଁଲେ ପକେଇ ପାରବେ, ଭଲ୍ ବାସ୍ନା ସହିତ ଟେଷ୍ଟ ବି ଲାଗ୍ବା। ତ ମନେ ନାଇଁ ଥାଇ ବୋଇଲେ ମୁଇଁ ନାଇଁ ପକେଇ, ଅଲରେଡ଼ି ତଲେ ଥିଲା ବୋଇଲେ ତଲକେ ମୁଇଁ ନାଇଁ ଯାଇନ ନେଇ ଆଉ। ପଞ୍ଚ ଫୁଟଣ ଫୁଟି ସାରିଲା ପରେ ଇଛେନକା ଆମେ ପକେଇଦେମା କଞ୍ଚା ଲଙ୍କା ତିନିଟା। ଦେଖ, ମୁଇଁ ଟିକେ ଟିକେ ମଝାରୁ ଫାଡ଼ି ଦେଇକି ହେଟା ପକେଇ ଦେଇଛେଁ। ଗୁଟା ନାଇଁ ପକାବେ, ଗୁଟା ପକାବ ବୋଇଲେ ଡାଇରେକ୍ଟ ତୁମର ଆଖିକେ ଟାର୍ଗେଟ୍ କରିକି ଯାଇକିରି ଯିବା ପୁରା। କଞ୍ଚା ଲଙ୍କା ପକାଲେ ମୋର୍ ହେନ୍ତା ହେସି, ସବୁଦିନେ ଆଖିକେ ପୁରା ଟାର୍ଗେଟ୍ କରସି କେନ୍ତା ଯେ। ତ ମୁଇଁ କଞ୍ଚା ଲଙ୍କା ପକାଲେ କିନି ଦୁରିଆରେ ପୁରା ଛିଡ଼ା ହେଇ ପକାସି। ତ ତାପରେ ଦେଖୁନ୍, ଏଟା ଦେଇଦେଲିନ ମୁଇଁ ଟମାଟୋ। ଏଟା ବଡ଼ ସାଇଜ୍ର ଗୁଟେ ଟମାଟୋ ମୁଇଁ ନେଇ, ଆପଣମାନେ ଦୁଇ ତିନିଟା ବି ନେଇପାରବେ। ତ ମୁଇଁ ଆଜି ଜଣକର୍ ଲାଗି ଇଟା କରୁଛେଁ ବୋଇଲେ ତ ଗୁଟେ ଟମାଟୋ ନେଇଛେଁ। ତ ଦେଖୁନ୍, ଇଛେନକା ଟମାଟୋ ଏଇଟା ଦେଇଦେଲିନ। ତାପରେ ଇଛେନକା ପକେଇଦେବି ଏଥିରେ ଲୁଣ ଟିକେ। ଆଉ ଲୁଣ ଟିକେ ପକେଇଲେ କାଣା କି ପୁରା ସଫ୍ଟ ହେଇଯିବା ପୁରା ଟମାଟୋଟା ପୁରା, ଆଉ ଜଲ୍ଦି ବି ସିଝବା। ଟମାଟୋ ମାନେ ତ ପୁରା ଠେକରା ଠେକରା ଟମାଟୋ ମାନେ କେନ୍ତା ଯେ। ତ ତାପରେ ଏଇଟା ଲୁଣ ପକେଇଦେଲିନ ଦେଖୁନ୍। ତାରପରେ ଏଇଟା ଟିକେ ଭାଜିକିରି କିନି ଦେଖୁନ୍, ଏଇଟା ମୁଇଁ ଦେଇ ଦଉଛେଁ ପାନି ଟିକେ, କାହିଁ ଲାଗି ନା ଲୁଣ ଦେଇଦେଲେ ବି ଟିକେ ଠେକରା ପାତଲଘଣ୍ଟା ଦେଲେ ଭଲସେ ନାଇଁ ସିଝଲା ବୋଇଲେ ମୁଇଁ ପାନି ଟିକେ ବି ଦେଉଛେଁ, ଭଲସେ ପୁରା ଟମାଟୋ କଷି ଯାବାର୍ ଲାଗି ଏଇଟା ଛାଡ଼ିଦେମା। ତ ଟମାଟୋ ପୁରା ଦେଖୁନ୍, ପୁରା କେନ୍ତି ପୁରା ମେଲ୍ଟ ହେଇଗଲାନ ମୋର୍, ପୁରା ଭଲସେ ପୁରା ସିଝିଗଲା। ତ ଦେଖୁନ୍, ପୁରା ଟମାଟୋ ସିଝି ସାରିଲା ଯେନ୍ତା ମୁଇଁ ଏଇଟା ଦେଇ ଦଉଛେଁ ମୂଲା ଇଛେନକା। ଆଉ ନୁନ କିନି ଦେଖିକି ଲଗାବେ, କାହିଁ ଲାଗି ନା ଆମେ ମୂଲାରେ ସିଝାଲା ବେଲେ ତ ଦେଇଛୁ ନା, ତ ଖାଲି ଟମାଟୋ ଲାଗି ବୋଲି ଆଉ ଯେତେ ହିସାବ ଲାଗ୍ବା ହେନ୍ତି ଦେବେ। ତ ଦେଖୁନ୍, ଇଛେନକା ଏଇଟା ଟିକେ ଭଲ୍ ଭାବେ ଏଟାକୁ ଟିକେ ଭାଜିଦେମା। ତାପରେ ଇଛେନକା ଦେଇଦେମା ହଲ୍ଦି ଟିକେ। ହଲ୍ଦି ଟିକେ ଦେଇ ଦେଇକିରି କିନି ତାପରେ ତାକୁ ଭଲ୍ ଭାବରେ ପୁରା ଟିକେ ଭାଜ୍ମା, ତାପରେ ଯାଇକିରି ଏଥିରେ ପାନି ଦେମା। ତ ଦେଖୁନ୍, ଏଇଟା ମୁଇଁ ହଲ୍ଦି ପକେଇଦେଲିନ ଟିକେ, ମୁଇଁ ଏଇଟା ଭଲ୍ ଭାବରେ ଟିକେ ତାହାକୁ ଭାଜିବି ଇଛେନକା। ତ ଦେଖୁନ୍, ଏଇଟା ପୁରା ଟିକେ ଭଲ୍ ଭାବରେ ଭାଜିକିରି ମୁଇଁ ଇଛେନକା ଦେଇଦେଲେ ଏଇଟା ପାନି। ପାନି ଯେନ୍ତି ଆପଣ ଝୁଲ ରଖିବେ, ହେନ୍ତି ହିଁ ପାନି ଦେବେ। ଏନ୍ତି ତ ମୁଇଁ ଏଇଟା ପୁରି ବେଶୀ ଝୁଲ ନାଇଁ ରଖା, ନକ୍ ଝୁଲିଆ କରବି। ନକ୍ ଝୁଲିଆ ବୋଇଲେ ଆମର ଇଆଡ଼େ ନକ୍ ଝୁଲିଆ କହେସନ୍, ବୋଇଲେ ମାନେ ଲୁଧ୍ ଲୁଥିଆ ହେନ୍ତି ରଖିବି। ତ ଏଇଟା ପୁରା ସିଝବା ଲାଗି ଛାଡ଼ିଦେବି, ଯେନ୍ତା କି ଆମର ମୂଲା ଭିତରକୁ ପୁରା ଟମାଟୋ ରସଟା ଯେନ୍ତା ପୁରା ଯିବା। ତ ଏଇଟା ଇଛେନକା କିନି ଫୁଟବା ଲାଗି ପୁରା ଏଇଟାକୁ ଛାଡ଼ିଦେମା ଆମେ। ତ ଦେଖୁନ୍ ସାଙ୍ଗମାନେ, ରେଡ଼ି ହେଇଗଲା ଆମର୍ ମୂଲା ଟମାଟୋ ଖଟା। ତ ଇଛେନକା ଦେଇଦେମା ଆମେ ଏଥିରେ କିନି ଧନିଆ ପତ୍ର ଟିକେ ଦେଇଦେମା, ବଢ଼ିଆ ଟେଷ୍ଟ ଆଇସି ପୁରା। ଧନିଆ ପତ୍ର ସବୁଥିରେ ପୁରା ଟେଷ୍ଟ ଆଇସି ନା। ତ ପ୍ଲିଜ୍, ଆଜିର ଏଇ ମୂଲା ଖଟା ରେସିପିଟା ଯଦି ଭଲ୍ ଲାଗିଥିବା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ